ହଏ ମାମୁଁ, ଶୁଖି ଗଲେ ଆର୍ ମହା ମୁସ୍କିଲ। ଶୁଖି ଗଲେ ନି କାମ କରି ହେ। ହଏ। ଚିରା ନି ଯାଏ ନା ଲଟକି ଦେଲେ। ନି ଯାଏ ନା ଚିରା। ଏ କାଁଟା ବନବା ନା ଏଟା? କୁଲା। କୁଲା ବନବା ନା, ନାଇଁ କି? ଠିକ୍ ଅଛେ। ମାମୁଁ ବି ସକାଲୁ ସକାଲୁ କାମ ଥି ତାକର୍ ଲାଗି ଗଲେ ନା। ଜୋରଜାର ଆଜ୍ କାମ ଚାଲିଛେ ଆମର ଏନେ ଯେତେ ଲୋକ୍ ଅଛନ୍ ଯେ ଆଜ୍ଞା ମାନେ, ମାମୁଁ ମାନେ, ସବୁ କାମ ଜୋରଜାର ଚାଲିଛେ ପୁରା। ମୁଇଁ କରୁଛି ଯେ। ମିଆଁଉ। ତ ଦେଖୁନ୍ ଆଜ୍ଞା ମାନେ, ଏଇଟା ବିଲେଇ ପଟେ ମିଆଁଉ ମିଆଁଉ କରୁଛେ। ମିଆଁଉ। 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 ଟିକେ ଇହାଦେ ଖାଏମା। ପଖାଲ ବି ରେଡି ହେଇଗଲାନ ପୁରା। ଆମେ ଘରୁ ବର୍ତ୍ତମାନ ବାହାରି କରି ଏବେ ଆସିଛୁଁ, ରାସ୍ତା ମଝାରେ ଅଛୁଁ। ତ ମାମୁଁର ଗୁଟେ କେନ୍ କାମରେ ଇଟା ଯାଉଛୁଁ, ତ ସେ ପଇସା କେତେ ଦେବା ତ, 500 କି 700 ଟଙ୍କା ସେ ଦେବା ଯେ, ଏଟା ମାମୁଁ ସଙ୍ଗେ ଯାଉଛୁଁ। କେତେ ଟଙ୍କା ଦେବା ମାମୁଁ? 500। 500 ଟଙ୍କା ସେ ଲୋକ୍ ଦେମି ବୋଲି କହୁଛେ। ସେ ଲୋକ୍ ସକାଲେ ଆସିଥିଲା, ତ ଏବେ ପଇସା ସେ ଦେମି ବଏଲାକେ ଏହେଦେ 5 ବାଜିଛେ। ଏଟା ଯାଉଛୁଁ ଘରୁ ବାହାରି କରି, ଏହେଦେ ଆମେ ଅଛୁଁ ଏଟା। ଆସିଗନୁ ପୁରା। ଆରୁ ଡିକିରେ କାଣା ଆନା ହେଇଛେ ଦେଖିଦେମା। ଡିକିରେ ଅଛେ ଚିକେନ୍। ଆଜି ଚିକେନ୍ ବନବା। ମାମୁଁ, ତମେ ବନାବ ନା? ହେବା କି ନି? ତୁମେ ପାରବି। ହେଁ? ପାରମି ଯେ। ତମେ ବନାଲେ ନି ହେବା କେ? ତମେ ବନାବ ନା। ହେଁ? ତମେ ବନାବ। ଠିକ୍ ଅଛେ। ଆଜ୍ଞା ମାନେ, ଏଇଟା ମାମୁଁ ଦେଇଦେଲେ ମତେ ଚିକେନ୍ ବନାବାର୍ ଲାଗି। ଏବେ ବନାମା ଟିକେ। ବଜାର ଦିନେ ବି ହେନ୍ତି ହେବା ନା। ବଜାର ଦିନେ ବି ଜୋର ଜାର ହେବା ନା, ନାଇଁ କେଁ? ହଁ, ମୁଇଁ କମିଶନ କଲେ ହେଟା ହେବାଟା। ଢିଲା କରବାର୍ ନାଇଁ ସେ, ନାଇଁ କେଁ? ହଁ। ଠିକ୍ ଅଛେ। ଜୀବନ ଥିବା ତକ୍ ତ ଖାଇବାଟା, କମାବାଟା। ଜୀବନ ଥିବା ତକ୍ ଖାଇବାଟା, ଜୀବନ ଥିବା ତକ୍ କମାବାଟା। ଆର୍ ଜୀବନ ଥିବା ତକ୍ ଭିଡିଓ ଗୁଟେ ଗୁଟେ ଅପଲୋଡ କରୁଥିବାଟା। ଭିଉ ଟିକେ ବଢ଼ାବ ଆଜ୍ଞା ମାନେ। ବେଶ। ନାଇଁ କେଁ? ଆରୁ ଆଜି ତ ଛୋଟିଆ ମୋଟିଆ ପାର୍ଟି ଗୁଟେ ହେବା। ନାଇଁ କେଁ ମାମୁଁ? ଛୋଟିଆ ମୋଟିଆ ପାର୍ଟି ଗୁଟେ ହେବା। ଏଇ, ଏଇ, ଇନ। କାଇଁ ଭଲ ଭଲ ନାନୀ କାଇଁ? ଏକଦମ୍ ପୁରା ଏକ ନମ୍ବର ଅଛେ। ବିଲାଇ ପୋସ୍ତ ଏ। ଆସିକେ ନିହାତ ଦେବା ଭୁକ ଲାଗେ, ପେଟ ଖେଲି ଲାଗେ, ଆପୁ ଏ ଦବା ଗଲା। ଏଟା ଖାଇବ, ଖାଇବ, ଏନେ କେତେ ଦେଖନ୍। ପୁରା ସସ୍ତା ଲାଗିଗଲା। ତିନ୍ ଚାର୍ ଥର ଝାଡ଼ା ହତା ହେ। ଆଉ ତ ବଚା ହେ, ଆର ଦୁଇ ତିନି ଅଛେ। ବଚା ହେ ଯେ, ଏଟା ଭାତ। ଭାତ ରନ୍ଧା ହଉଛେ ନା? ଦେଖୁନ୍ ତ, ବଚିଛେ। ଅଛେ। ତ ଆଜ୍ଞା ମାନେ ଦେଖୁନ୍, ଚିକେନ୍ ଆର୍ ଭାତ୍ ଅଛେ, ଏଟା ପିଆଜ୍ ଅଛେ, ସବକେ ପୁରା ଗୁଟେ ଏଟା କରିଦିଆ ହେଇଛେ।